Hello friends, welcome back to my channel. କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ। ମୁଇଁ ବି ବହୁତ ଭଲ୍ ଅଛେଁ। ଚ୍ୟାନେଲ୍ରେ ଯଦି ନୂଆ ଅଛନ୍ ଏଣ୍ଡ ସବସ୍କ୍ରାଇବ୍ ନାଇଁ କରନ୍ ବେଲେ ସବସ୍କ୍ରାଇବ୍ କରିଦେବେ ଏଣ୍ଡ ପାଖେ ଥିବା ବେଲ୍ ଆଇକନ୍ ପ୍ରେସ୍ କରବାର୍ ନାଇଁ ଭୁଲବେ। ସୋ ଏଛେନ୍କା ମୁଇଁ କିଛି ସପିଂ କରବାର୍ ଲାଗି ଯାଉଛେଁ। ଆଉ କାଣା ସପିଂ କରି ଯିମି, କେନ୍କେ ଯିମି, ସେଟା ଆଗକେ ହିଁ ଆପଣମାନେ ଭିଡ଼ିଓ ଦେଖୁନ୍, ଜନା ପଡ଼ବା ଆପଣମାନଙ୍କୁ। ଇଟା ଆମେ ଘରୁ ବାହାରଲୁନ, କେନ୍କେ ଯାଉଛୁଁ ବୋଇଲେ ଆମେ ଯାଉଛୁଁ ରିଲାଏନ୍ସ ମାର୍ଟକେ କିଛି ଗ୍ରୋସରୀ ସପିଂ କରବାର୍ ଲାଗି। ଆଉ ମୁଇଁ ଆଉ ମୋର୍ ବହେନ୍ ହିଁ ଯାଉଛୁଁ। ଆଉ କେନ୍କେ ଯଦି ଯିମୁ ବୋଇଲେ ସେଟା ସେୟାର କରମି ଆପଣମାନଙ୍କର ସାଙ୍ଗେ। ସୋ ଆମେ ପଲେଇ ଆସ୍ଲୁନ ରିଲାଏନ୍ସ ମାର୍ଟ। ସୋ ବାହାରୁ ଟିକେ ଭ୍ୟୁ ସେୟାର କରିଦେଇଛେଁ। ବହୁତ ଥର ବି ଆସିଛେଁ, ଯେତେ ଥର ବି ପ୍ରାୟ ଭିଡ଼ିଓ ସେୟାର କରସି ଆପଣମାନଙ୍କର ସାଙ୍ଗେ, ଆଉ ସବୁ ଥର ତ ସେୟାର କରି ନାଇଁ ହୁଏ। ରିଲାଏନ୍ସ ଆସିଗଲୁନ, ଆଉ ଇନୁ କିଛି କିଛି ଆମକୁ ଗ୍ରୋସରୀ ସପିଂ କରବାର ଅଛେ, ଫିର୍ ଭାବିଛୁଁ ଆଉ ଗୁଟେ ଜାଗା ଯିବାର ଅଛେ, ତ ବହୁତ କମ୍ ସପିଂ କରମୁ ଭାବୁଛୁଁ। ଆଉ ଅଲରେଡ଼ି ସବୁ ସାମାନ ଘରେ ଅଛେ, ତ ଯାହା ଯାହା କିଛି କିଛି ହିଁ ଦରକାର ଆମକୁ, ତ ସେଥିର୍ଲାଗି ବୁଲି ଆସିଛୁଁ। ବିସ୍କିଟ୍ ମାନେ ତ ସେଟା ଅଛେ, ଇଟା ଗୁଟେ ନେଇଯା। ନେଇଯାଆନ୍ତୁ ସଫୋଲା ଗୋଲ୍ଡ ଅଏଲ 3 ଲିଟର ଜାର୍ ମାତ୍ର 930 ଟଙ୍କାରେ। ଇତାର ଆଗରୁ ଥରେ ମୁଇଁ ଆସିକରି ବାକି ଯାହା ଯାହା ସାମାନ ଘରର ସେଟା ନେଇ ସାରିଛେଁ, ବାକି ଇଟା କିଛି କିଛି ସାମାନ ହିଁ ଦରକାର ଥିଲା, ତ ଆସିଛୁଁ ଫିର୍। ଆସିଛ ତୁମେ? ନାଇଁ, ନାଇଁ, ନାଇଁ। ହାଏ। ସୋ ଦେଖୁନ୍, ଏତ୍କି ହିଁ ସାମାନ ଆମେ ନଉଛୁଁ ଆଉ ବିଲିଂ କରବାର୍ ଲାଗି ଇନୁ ୱେଟ୍ କରୁଛୁଁ। ରିଲାଏନ୍ସ କେବେ କେବେ ବିଲିଂ କରବାର୍ ଲାଗି ଭିଡ଼ ବି ହେଇଯାଏସନ୍। ତ ଏଛେନ୍କା ଆମେ ବାହାରୁଛୁଁ ଆଗକେ ଯିବାର୍କେ, ମାନେ ବୁଢ଼ାରଜା ସାଇଡ଼୍ ଯାଉଛୁଁ, ଅଇଁଠାପାଲି ପାଖାପାଖି ଯିମୁ। ଆଉ କାଏଁଥି ଲାଗି ବେଲେ ଆଗକେ ଭିଡ଼ିଓଟା ଦେଖୁନ୍, ଜାନିପାରବେ। ଆମେ ଗୁଟେ ଭିଡ଼ିଓ ଦେଖିକରି ଯାଉଛୁଁ, ମାନେ ଅଇଁଠାପାଲି ସାଇଡ଼୍ ଗୁଟେ ଏନ୍ତା ଫୁଡ଼୍ ଟ୍ରକ୍ ମାନେ ଥିସି, ତ ସେ ଜାଗାରୁ ଏନ୍ତା କିଛି ଫୁଡ଼୍ ଟ୍ରକ୍ରୁ ହିଁ ଆମେ କିଛି ଖାଇବାର୍ ଲାଗି ଆନମୁ। ତ କାଣା ଖାଇବାର୍ ଲାଗି ବେଲେ ସ୍ପେସିଆଲି ଆମେ ଯାଉଛୁଁ ପିଜ୍ଜା ଖାଇବାର୍ ଲାଗି। ଆଉ ଇନୁ ହଟ୍ ପିଜ୍ଜା। ସୋ ଇଟା ଆମେ ହଟ୍ ପିଜ୍ଜା ନେଇକି ଆସିଛୁଁ, ଦେଖୁନ୍। ତ ଇଟା ଫୁଡ଼୍ ଟ୍ରକ୍ରେ ହିଁ ଏନ୍ତା ମିଲସି। ଆଉ ଇନର୍ ପିଜ୍ଜା ଆମେ ବହୁତ ଥର ଟ୍ରାଏ କଲୁନ, ଭଲ୍ ଲାଗ୍ସି। ଡେଫିନେଟଲି ଆପଣମାନେ ବି ଥରେ ଟ୍ରାଏ କରି ଦେଖିବେ। ପ୍ରାଇସ୍ ବି ଠିକ୍ ଠାକ୍। ସୋ ଆମେ ରିଲାଏନ୍ସରୁ ବାହାରି ଗଲୁନ, ଆଉ ଟିକେ ଆଗକେ ଆସିଛୁଁ ଏଇଟା ବିଶାଲ ପାଖକେ। ତ ଇନୁ ଗୁଟେ ପିଜ୍ଜା ହଟ୍, ହଟ୍ ପିଜ୍ଜା ଏନ୍ତା କିଛି ଟ୍ରକ୍ ଅଛି, ତ ସେନ୍କେ ଆସିଛୁ ନେବାର୍ ଲାଗି। ଆଉ କେନ୍ ଜାଗାରେ ଇଟା ଅଛି ବେଲେ, ଇଟା ହଉଛେ ବାଟାର ସାମ୍ନାରେ, ପୁରା ଅଇଁଠାପାଲି ବାଟାର ପୁରା ସାମ୍ନାରେ। ଆଉ ମୁଇଁ ଦେଖେଇ ଦଉଛେଁ କେନ୍ ଜାଗାରେ ଆକ୍ଚୁଆଲି ଏକ୍ଜାକ୍ଟ ଲୋକେସନଟା କାଣା ଯେ। ଏକ୍ଜାକ୍ଟଲି ବାଟାର ସାମ୍ନାରେ। ସୋ ଦେଖିଲେ, ଏକ୍ଜାକ୍ଟ ଲୋକେସନଟା ହଉଛେ ବାଟା ସୋରୁମର ସାମ୍ନାରେ। ବାଟା ସୋରୁମ ଯେନ୍ଟା କି ଅଇଁଠାପାଲିର ବାଟା ସୋରୁମ, ସେ ସାମ୍ନାରେ ହିଁ ଅଛି। ଆଉ ଇନୁ ପିଜ୍ଜାର ବି ଗୁଟେ ଫୁଡ଼୍ ଟ୍ରକ୍ ଅଛି, ଆଉ ଦେଖିପାରୁଥିବେ, ଆଉ ଫାଲୁଦା ଅଛି, ଆଉ ଗୁଟେ ଚାଉମିନ ମଞ୍ଚୁରିଆନ ଏନ୍ତା କିଛି ଅଛି। ତ ଟ୍ରାଏ କରିପାରବେ ଆପଣମାନେ ବି। ଚୁପ୍। So here is our pizza. ଆଉ ଏଛେନ୍ ଆମେ ଘରକେ ଯାଉଛୁ ଏଇଟା। ସୋ ଇଟା ଆମେ ଯେତେବେଲେ ଯାଇଥିଲୁ, ଫାର୍ଷ୍ଟ ଟାଇମ୍ ହିଁ ଟ୍ରାଏ କରିଥିଲୁ। ତ ଇନୁ ଦେଖୁନ୍, ବହୁତ ହି ୟମ୍ମି ଲୁକ୍ ଅଛି ଆଉ ବହୁତ ହିଁ ଟେଷ୍ଟି ଲାଗୁଥିଲା। ଆପଣମାନେ ବି ଥରେ ଟ୍ରାଏ କରୁନ୍, ଡେଫିନେଟଲି ଭଲ୍ ଲାଗ୍ବା। ପ୍ରାଇସ୍ ବି ବହୁତ ଭଲ୍ ଅଛି ଇନ। ସୋ ଆଜିର୍ ଭିଡ଼ିଓଟା ଇନୁ ହିଁ ଏଣ୍ଡ କର୍ମା। ଆଶା କରମି ଭଲ୍ ଲାଗିଥିବା। ଯଦି ଭିଡ଼ିଓ ଭଲ୍ ଲାଗଲା, ଭିଡ଼ିଓକେ ଲାଇକ୍, ସେୟାର କରବେ, କମେଣ୍ଟ କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବା ନାଇଁ ଭୁଲବେ।